ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ରିଙ୍କି ପଣ୍ଡା ସ୍ୱାଗତ କରୁଛେଁ ଗୁଟେ ନୂଆ ଭିଡିଓଟେ। ଆଉ ଇଟା ଆମେ ଆଜି ବୁଲି ବାହାରିଛୁଁ ଘଣ୍ଟେଶ୍ୱରୀ, ଯେନ୍ଟା କି ଆମର୍ ଚାଉଲପୁର ବ୍ରିଜ୍ ବାଟୁ ଆମେ ଯିମୁ, ପାଖ୍ ପଡ଼ବା। ସେ ବାଟୁ କିନ୍ଦ୍ରିକିନା ଗଲେ ଟିକେ ଦୂର୍ ପଡ଼ସି, ଇ ବାଟୁ ବ୍ରିଜ୍ ବନଲା ଦିନୁ ଇ ବାଟୁ ଗଲେ ବହୁତ ପାଖ୍ ପଡ଼ସି। ତ ଚାଲୁନ୍ ଯିମା। ଆଉ ଆମେ ପହଞ୍ଚିକରି ମା'ଙ୍କର୍ ଦର୍ଶନ କରିଦେନୁ। ବହୁତ ଭିଡ଼୍ ଥିଲା ହେଦିନ, ଛୁଟି ଦିନ ଥିଲା ବୋଲିକିନା। ଆଉ ଇନୁ ତାର୍ ମାନେ ଏନ୍ତା ମାଟି ରାସ୍ତା ଥିଲା, ଇନୁ ସିମେଣ୍ଟ ଟାଇଲ୍ ବାଲା ରାସ୍ତା କରିଦେଇଛନ୍। ଆଉ ଆଗର୍ ଦିନ ବୋଧେ ବର୍ଷା ହେଇଥିଲା ଯେ ବହୁତ ପୁରା ଉଦା ହେଇଥିଲା, ସବୁଆଡ଼େ ପିଛଲୁ ଥିଲା ପୁରା। ଆଉ ବସବାର୍ ଲାଗି ଯେନ୍ ଚେୟାର ମାନେ ଥିଲା ସେଟା ବି ନାଇଁନ। ସେନୁ ଏନ୍ତା ଷ୍ଟେଜ୍ ବାଗି ବନେଇ ଦେଇଛନ୍ ନଦୀ ଆଡ଼େ ଦେଖବାର୍ ଲାଗି। ଆଉ ନଦୀର ପାଏନ୍ ବହୁତ କମ୍ ଥିଲା, ତାର୍ ମାନେ ସେ ବ୍ରିଜ୍ ଉପରୁ ଯେନ୍ତା ଡ୍ୟାମ୍ର ପାଏନ୍ ଖୋଲିଦେଲେ ଯେନ୍ତା ଯାଏସି ସେନ୍ତା କିଛି ନାଇଁ ଥାଇ, ପୁରା କମ୍ ପାଏନ୍ ଥିଲା। ସେ ଇ ଫାଲୁ ଯେନ୍ ଆର ଫାଲକେ ଯେନ୍ ବ୍ରିଜ୍ ଥି ଯାଏସନ୍, ସେ ଲୁହାର ବ୍ରିଜ୍ରେ କିଛି ନାଇଁ, ହେନ୍ତା କମ୍ ପାଏନ୍ ଥିଲା। ଆଉ ତାର୍ ମାନେ ପିଛଲୁ ଥିଲା ସବୁଆଡ଼େ ବି, ଆଉ ବସବାର୍ ଲାଗି ଟିକେ ଜାଗା ବି ନାଇଁ ଥାଇ। ଆଉ ଦୁକାନ ପତର୍ ବି ବହୁତ ହେଇଯାଇଛେ। ମୁଇଁ ଇଟା 3 ବରଷ ପରେ ଇଟା ଆଇଲି ମା'ଙ୍କର୍ ଦର୍ଶନ କରବାର୍ ଲାଗି। ଏ ଦେଖୁନ୍, ଇଟା ତାର୍ ମାନେ ନଦୀ ଆଡ଼େ ଏତ୍କି ହିଁ ପାଏନ୍ ଅଛେ, ସେ ବ୍ରିଜ୍ ଉପରେ ଠିଆ ହେଲେ ଏତ୍କି ଦିଶୁଛେ। ଆଉ ତାର୍ ମାନେ ପାନି ବିଲକୁଲ ନାଇନ। ପାନି ଉପରୁ ଯାଉଥିଲା ଯେତେବେଲେ ହୀରାକୁଦ ଡ୍ୟାମ୍ରେ ପାଏନ୍ ଛାଡ଼ିଥିଲେ, ଗେଟ୍ ଖୋଲା ହେଇଥିଲା ବେଲେ। ଆଉ ଇନୁ କୁକୁଡ଼ା ମାନେ ତ ଏତ୍କି ଥିଲେ ଯେ ନାଇଁ କହୁନ୍। ବୋଧେ ମାନସିକ କରିଥିଲେ ଲୋକମାନେ, ଇନୁ ଛାଡ଼ସନ୍ କୁକୁଡ଼ା, ସେଇଟା ହେଇଥିବେ ବୋଧେ, ମୁଇଁ ତ ନାଇଁ ଜାନି। ଆଉ ଆପଣମାନଙ୍କୁ ଯଦି ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଫିର୍ ଦେଖାମା ନେକ୍ସଟ ଭିଡିଓରେ।